ପର୍ବ ହୁଏ ପାଳିତ, ପୁରପଲ୍ଲୀ ହର୍ଷୋଲ୍ଲାସେ ହୁଏ ବିଗଳିତ। ହସ୍ତେ ଧରି ପୁଷ୍ପାଞ୍ଜଳି ସର୍ବପୁରବାସୀ ମାଙ୍କ ପର୍ବରେ ମାତି ହୋଇଥାନ୍ତି ଖୁସି। ଠାରେ ଆଶୀର୍ବାଦ ଲୋଡ଼ିଥାନ୍ତି, ସମୃଦ୍ଧି ହେଉ ଅଞ୍ଚଳରେ। ମହାବିଷୁବ ସଂକ୍ରାନ୍ତି ଆସେ, ମୃତ୍ୟୁ ଉପରେ ପ୍ରେମର କଥା ଯେ ଭାସେ। ହଁ, ଖୋଇଦେବ, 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 ହଁ। ଆଉ ଗୋଟେ, ଆଉ ଗୋଟେ, ଆଉ ଗୋଟେ, ଏଟା ଚିଚି ହେଇଗଲା, ଆଉ ଗୋଟେ ଦିଅ। ଆଉ ଗୋଟେ ଖୋଇଦିଅ ଦାଦା। ହାଏ ଫ୍ରେଣ୍ଡସ୍, ଜୟ ଗୁରୁ, ଜୁହାର, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ ସଭେ? ଆଶା କରୁଛେଁ ସମସ୍ତେ ଭଗବାନଙ୍କର କୃପାରୁ ଭଲ୍ ଥିବେ। ଆଉ ଆମେମାନେ ବି ଭଗବାନଙ୍କର ଆଶୀର୍ବାଦ ଆଉ ଆପଣମାନଙ୍କର ସପୋର୍ଟରୁ ଭଲ୍ ଅଛୁଁ। ସୋ, ଆଜି ହଉଛେ ସଣ୍ଡେ ଆଉ ମୋ ନାନୀ ଘରେ ଆସିଥିଲେ। ଇଟା ମୋର୍ ନାନୀ। ଆଉ ଭ୍ଲଗ୍‌ରେ ହଁ ଆସିଛେ ବୋଧେ, ଦୁଇ ତିନିଟା ଭ୍ଲଗ୍‌ରେ ମୋ ନାନୀ ଆସିଛେ। ଆଉ ଇଟା ସମ୍ବଲପୁରକେ ମୋ ନାନୀ ଜିଜୁ ଘରେ ଆସିଥିଲେ। ବେଲେ ସନ୍ଧ୍ୟା ଟାଇମ୍‌ରେ ଇଟା ଆମେ ସଭେ ବାହାରକେ ବୁଲି ଯିବାର୍ ଲାଗି ବାହାରିଥିଲୁ। ବେଲେ ଭାବଲି କି ଭ୍ଲଗ୍‌ଟେ କରିଦିଏଁ ବୋଲି। ଆସବାଟା ତ ସକାଲୁ ଆସିଥିଲେ, କିନ୍ତୁ ଆମେ କାଁ କାମ୍ ଥିଲା ବେଲେ ହେଥିର୍ଲାଗି ବୋଲି ଘରୁ ବାହାରି ନି ପାରିଥେଇନ, ହେଥିର୍ଲାଗି ବୋଲି ସନ୍ଧ୍ୟା ହେଇଗଲା ବାହାରୁନ୍ ବାହାରୁନ୍ ଘରୁ। ଝରକା ଦିଶୁଛେ। ଛାଡ଼, ଥିବା, ଥିବା। କାହାର ଫୋନ୍ ନମ୍ବର ଅଛି? ବାହାରବ? ଓ, ତାଙ୍କର ଫୋନ୍ ନମ୍ବର ଅଛି? ହଁ, ବାହାରସି। ଥାଉ ନି କହ, ରଖିଦେଇଥିବେ ନ। ଧର, ତୋର ବାପାର ମୋବାଇଲ ନେଇ ଯା, ଧର, ତୋର ବାପାର ମୋବାଇଲ ନେଇ ଯା, ଧର। ଆଉ ଗୋଟେ ମୋବାଇଲ ମୋର ବ୍ୟାଗ୍ ଅଛି। ହେଟା ତ ଲକ୍ କରମି। ତୋର ଗୁଟେ ମୋବାଇଲ ଭରି ଦେଇଛେଁ ବ୍ୟାଗ୍ ଥି। ହଁ। ସେ ମୋର୍ ଟିକେ ଭରି ଦିଅ, ହେନା ବାହାରେ ହବ ଚଲେଇଲେ ବଢ଼ିଆ ନି ହୁଏ। ହଁ। ଏବେ ଟାଇମ୍ ହେଇଥିଲା 4:30 ଆଉ ଇନ ଆମେ ବାହାରି ଗଲୁ। ଥଣ୍ଡା ମତେ ପୁରା ଏକ୍ସେସ୍ ହେଇଯାଇଥିଲା, ବେଲେ ହେଥିର୍ଲାଗି ମୁଇଁ ଭଲସେ କଥା ବି ଲାଗି ନି ପାରୁଥାଇ ଟିକେ। ହେଥିର୍ଲାଗି କିଛି ଦିନ ଗଲା ଏଇଟା ଭଏସ୍ ଓଭର ଦଉଛେଁ। ଏତେ ଥଣ୍ଡା ହେଇଥିଲା ଯେ ମାନେ ଭଏସ୍ ଓଭର ବି ଦେଇ ନି ପାରୁଥାଇ। ବେଲେ ଏଇଟା ବାହାରି ଗଲୁ ଆମେ ଚାରି ଜଣ। ଦଉଛେଁ, ଦଉଛେଁ। ହଁ, ଦେ। ରୋଡ୍ ସାଇଡ୍ ଟା ବେଲେ ହେଥିର୍ଲାଗି ଟିକେ ଗାଡ଼ି ମଟର ସାଉଣ୍ଡ ଆଉଛେ, ମାନେ ଟିକେ ନଏଜ୍ ହେବା ଟିକେ ଭିଡିଓରେ। କେଭୁ କାର୍ ନି ଖୁଲି ଯେ। ହଁ। ବାହାରଟା ବି ମଇଲା ମଇଲା ଅଛି, ତାମାନେ ଧୁଇ ଲାଗି। ଏଇଟା ହାୱା ଚଲଲେ କେନ୍ ଭଲ୍ ଲାଗବା। ହଁ। ହାୱା ଚଲୁଛେ ବଢ଼ିଆ। ମୋ ନାନୀ ଘରେ ପହେଲା ସମଲେଇ ମନ୍ଦିର ଆଡ଼େ ପଲେଇ ଯିମା ବଏଲେ, କିନ୍ତୁ ମୁଇଁ କହେଲି କି ମାନେ ସମଲେଇ ମନ୍ଦିର ସନ୍ଧ୍ୟା ଟାଇମ୍ ଥି ଅଛେ ବେଲେ ଟିକେ ଯେନ୍ତା କରି ତାକର୍ ଆଲତି ଦେଖମା, ଆଲତି ବଜା ମତେ ବହୁତ ଭଲ୍ ଲାଗ୍ସି ବୋଲି। ବେଲେ ଟାଇମ୍ ତ ଥିଲା ଆଲତି ହେବାର୍ ଲାଗି, ଯେନ୍ 7, 7:30, 8 ବଜେ ଆଡ଼େ ହେସି ଆଲତି ପ୍ରାୟ। ବେଲେ ହେଥିର୍ ଲାଗି ବୋଲି ତାର୍ ଆଗନୁ ଆମେ ଇନକେ ପଲେଇ ଆସ୍ନୁ ମଲ୍ ନିକେ, ମାନେ ବିଗ୍ ବଜାର ନିକେ। ହେତ୍କି ବେଲ୍ ତକ୍ ଆଗରୁ ଯାଇକରି 2 ଘଣ୍ଟା 4 ଘଣ୍ଟା ଆଗରୁ ଯାଇକରି କାଁ କର୍ମା? ତାର୍ ଆଗନୁ ଟିକେ ମଲ୍ ନିକେ ଯାଉଛେ, କିଛି କପଡ଼ା ତ କାଁ କାଟା ଘିନବାର୍ ଥିଲା, ଘିନି ପକାମା ବି। ଆଉ ସେ ବାବୁ ତାର୍ ଖେଲନା କାଁ କାଟା, ତାର୍ ସେ ଗାଡ଼ି ଟିକେ ବସବାର୍ ଥିଲା, ବେଲେ ହେଥିର୍ ଲାଗି ବୋଲି ପହେଲା ମଲ୍ ଯାଉଁ ବଏଲୁ ଇନକେ। ଆଉ ଇନ ଆମେ ପୁରା ପାଖାପାଖି 1.5 ଘଣ୍ଟା ବାଗି ରହେଲୁ। ଆଉ ତାପରେ ଇନୁ ବୋଧେ ଯାଇଛୁଁ ଲେଖେ ଲାଗୁଛେ ମନ୍ଦିର୍ କେ। ଇନେ ବାବୁ କେନ୍ ରିଲ୍ସ କି କାଏଁ ଦେଖିଥିଲା କିଏ ଜାନେ କି କେନ୍ ମଲ୍ ରେ ଦେଖିଥିଲା ଯେ ତାକେ ବହୁତ ଦିନୁ ଇଚ୍ଛା ଥିଲା ଏନ୍ତା ଗାଡ଼ି ବସବାର୍, ଆଉ ସେ ସବୁବେଲେ କହେ କି ଏନ୍ତାଟା ବସମି ବୋଲି, କିନ୍ତୁ ତାକର୍ ବନବାହାଲେ ବୋଧେ ଏନ୍ତା ନି ନ ଲେଖେ ଲାଗୁଛେ। ବେଲେ ସମ୍ବଲପୁର ନ ବି ଇ ଗୁଟେ ହିଁ ବୋଧେ ଅଛେ ଇ ବିଗ ବଜାର ନ, ଆଉ ବାକି ଅଲଗା ଜାଗାରେ ନି ନ। ବେଲେ ସେଥିର୍ ଲାଗି ବୋଲି, ତାର୍ ଲାଗି ବୋଲି ହିଁ ଇନକେ ଆମେ ଆସ୍ଲୁ ବିଗ ବଜାର ନିକେ, ନାଇଁ ହେଲେ ଅଲଗା କେନ୍ ଦୁକାନ ବି ଯାଇଥିଲେ ବି ହେଇଥିତା, ମାନେ କାଁ କା'ଡ଼େ କିନି କପଡ଼ା ଲତା କାଁ କା'ଡ଼େ ନେଇ। ତଥାପି ବି ଇନ ବସଲା ଟିକେ, ଆଉ ଇନ ପୁରା ଜିଦ୍ କରୁଥିଲା କି ରେଡ୍ କଲର୍ ଥି ହିଁ ବସମି ବୋଲି, ହେଥିର୍ ଲାଗି ବୋଲି। ଛୁଆମାନଙ୍କରଟା କାଣା କି ତାହାକୁ ଯେନ୍ଟା ପସନ୍ଦ ଲାଗଲା ସେଇଟା, ନାଇହେଲେ କାନ୍ଦି କୁନ୍ଦି କରି ହେଇନ ହିଁ ଉଣ୍ଡି ଦେବେ। ପଲିଥିନ୍ ନାଇଁ କି, ପଲିଥିନ୍ ନାଇଁ, ପଲିଥିନ୍ ଖାଲି। ହଁ, ଦେଖିଏ ନାଇଁ, ଆମେ ଆଲମିରା ଘିନ୍ମା, ଆମେ କ୍ୟା କର୍ମା ଢୋଲ୍? ମଲ୍ରୁ ତାପରେ ଆମେ ବାହାରି ଆସିଲୁ। ଇଟା ପାଖାପାଖି 8 ବଜି ଯାଇଥିଲା ନା, 8 ବଜା 10-15 ମିନିଟ୍ ଆଡ଼େ ଥିଲା ଏନ୍ତା। ଆଉ ଆମେ ଆସିଲୁ ଇଟା ସେ ସମଲେଇ ମନ୍ଦିର ସରାଉଣ୍ଡିଂ ଏଇଟା। ତାର୍ ବ୍ୟାକ୍ ସାଇଡ୍ଟା ଯେନ୍ ଜାଗାରେ ଆମେ ଟିକେ ନାସ୍ତା କାଁ କାଟା ଖାଇଦେଲୁ, ଗୁପଚୁପ୍ କାଁଟା। ବାବୁ ହେନ କେତେ କାନ୍ଦଲା, ମାନେ ତାର୍ କ୍ୟାଁ ଗିଫ୍ଟ ଗୁଟେ, ଗିଫ୍ଟ ତ ନାଇଁ, ତାର୍ ମାନେ କେନ୍ କ୍ୟାଁ ତାର୍ କ୍ୟାରେକ୍ଟର ଗୁଟେ ଧରିଥିଲା ବୋଧେ ତାର୍ କାର୍ଟୁନର। ଆଉ ସେ ଟିକେ ନେମି ବୋଲି ପୁରା ଏତେ ଜିଦ୍ କଲା, ଏତେ କାନ୍ଦଲା ଯେ ସେତେ କାଁ କାଟା ଖୁଆଲେ ଜିଜୁ। ଆଉ ତାପରେ ଫେର୍ ଆମେ ପଲେଇ ଆସିଲୁ ସମଲେଇ ମନ୍ଦିର ଆଡ଼େ। ଇନ ନାନୀ ଘରେ ଗୁପଚୁପ୍ ଖାଇଲେ, ଆଉ ପିଆଜ ବାଲା ଥିଲା ବେଲେ ଆମେ ଦୁଇ ଜଣ ଖାଇ ନି ପାରଲୁ। ଆଉ ବାବୁ ଇନ ଗୁପଚୁପ୍ ଖାଉଛେ। କାଣା ଖାଉଛୁ କହିଦେ? ସନ୍ଧ୍ୟାରେ 5-6 ବଜେନୁ ପୁରା ବାହାରିଥିଲୁ ନ ବେଲେ ସମକୁ ଭୋକ୍ କରି ଯାଇଥିଲା ନ, ଆଉ ମନ୍ଦିର୍ ନିକେ ଥରେ ପଶଲେ ତ ପୁରା ବାହାରି ନି ହୁଏ, ଯେନ୍ତା କରି ହଉ 2-3 ଘଣ୍ଟା ଆଡ଼େ ଲାଗିଯିବା। ବେଲେ ହେଥିଲେ କିଛି କିଛି ଖାଇ ପକଉଁ, ତାପରେ ଫେର୍ ଆଡ଼େ ବୁଲିକରି ସିଧା ରାତିକା ଯିମା ନ, ଏନ୍ତା 10 ବଜେ ତକ୍ ବୋଲି ବଏଲୁ। ଆଉ ଇନ ସମସ୍ତେ ଖାଇଦେଲୁ। ଆମେ କାଣା କାଁ ଫଲ୍ ଫୁଲା ଟିକେ ଖାଇଲୁ, ଆଉ ଇମାନେ ଗୁପଚୁପ୍ ଖାଇଲେ, ନାନୀ, ଜିଜୁ ଆଉ ବାବୁ କରି। ଖା ବେଟା, ଖା। ହେନୁ ସଭେ କିଛି କିଛି ଖାଇକିରି ତାପରେ ଆମେ ଆସି ଆଇଲୁ ସମଲେଇ ମନ୍ଦିର୍କେ। 8 ବଜବା 15 ମିନିଟ୍ କେତେ ଟାଇମ୍ ଥିଲା। ଆମକୁ ତ ଏତେ ଲମ୍ବା ଲାଇନ୍ ଥିଲେ ଯେ ମାନେ ଲାଇନ୍ ଲାଗବାର୍ ଦିହିଁ ପୁରା 15 ମିନିଟ୍ ଇନ ସରିଗଲା। ପୁରୀ ମନ୍ଦିରରେ ଯେନ୍ତା ଅଛେ କି ମାନେ ଯେନ୍ ମାନେ ଦେଖିଥିବେ ସେମାନେ ଜାନିଥିବେ, ମାନେ ପୁରୀ ମନ୍ଦିରରେ ଯେନ୍ତା ଲାଇନ୍ ଲାଗବାର୍ ଲାଗି ଅଛେ କି, ଇ ଯେ ନୂଆ କରି ଆଉ ଥରେ ରିନ୍ୟୁଆଲ୍ ନି ହେଲା କେଁ ଆମର୍ ଯେନ୍ ସମଲେଇ ମନ୍ଦିରଟା, ବେଲେ ସେ ଟାଇମ୍ ଥି ଏନ୍ତା ଇଟା ବନା ହେଇଛେ ନୂଆ କରି। ଆଗ ଆସୁଥିଲୁ ବେଲେ ଆମେ ଡାଇରେକ୍ଟ ଏନ୍ତା ଯାଇକିନା ଲାଇନ୍ ଲାଗିକରି ପୂଜା ଦର୍ଶନ କରୁଥିଲା, କିନ୍ତୁ ଏଛେନ୍ ଇଟା ଏନ୍ତା ହେଇଯାଇଛେ କି ତାର୍ ପଛେ ପଛେ, ତାର୍ ପଛେ ପଛେ ଏନ୍ତା ବାଡ଼ା ଦେଲା ହେଇଛେ, ଆଉ ସେନ ଲାଇନ୍ ଲାଗିକରି ଯିବାର୍ ଲାଗି ପଡୁଛେ ମନ୍ଦିର୍ ତକ୍। ଇନୁ ଫିର୍ ବହୁତ ଦୂର୍ ପଡ଼ିଯାଏସି, ମାନେ ଇନୁ ଯିବେ, ସେ ପୁରା ତାର୍ ସାମ୍ନାକେ, ମା'ଙ୍କର୍ ମନ୍ଦିର୍ ସାମ୍ନାକେ, ତାପରେ ସେନୁ ଯାଇକିରି ମନ୍ଦିର୍ ଭିତରେ ଫିର୍ ଲାଇନ୍ ଲାଗି ଲାଗୁଛେ। ହଁ, ଖୁଆଇଦେବ, ଖୁଆଇଦେବ, ହଁ। ଆଉ ଗୁଟେ, ଆଉ ଗୁଟେ, ଆଉ ଗୁଟେ, ଏଟା ଚିଚି ହେଇଗଲା, ଆଉ ଗୁଟେ ଦିଅ। ଆଉ ଗୁଟେ ଖୁଆଇଦିଅ ଦାଦା। ଦେଖ, ଦୁଇ ବ୍ଲୁ, ନିନି ବ୍ଲୁ। ତୋର ବି ବ୍ଲୁ, ନିନିର ବ୍ଲୁ। ଖୁଆଇଦେ। ଏଟା ଆମର ଫୁଲାଟେ କିଛି ନି। କିଛି ନି କହେ, ଏଟା ଗୁଟେ ଫୁଲାଟେ। ସେ ଭଗବାନ। ଦେଖ, ନିନିକେ ଦେଖ, କେତେ ବଢ଼ିଆ ପୁରା ଅଛେ, ଆକ୍ଟିଭ ଅଛେ ଦେ। ଯେନ୍ଟା ଗଲା କଥା ମାନୁଛନ୍, ଶୁଣୁଛନ୍ ଦେ। ଫଟୋ ଉଠେ, ଫଟୋ ଉଠେ, ମୁଁ ବି ପାଇକି ଫଟୋ ଉଠେ। ହେନ ଏଟା ଲାଇନ୍ ଲାଗଲା ଭିତରେ ଆଉ ଗୁଟେ ଫ୍ୟାମିଲି ଆସିଥିଲେ, ଯେନ୍ ନିନି ଗୁଟେ ଯେନ୍ ବାବୁକେ ଖୋଉଥିଲେ, ଦେଖିଥିବେ ଆପଣମାନେ। ହେନ ମାନେ ପୁରା 15 ମିନିଟ୍ ପାଖାପାଖି ଲାଇନ୍ ଲାଗଲୁ ବେଲେ କାଁ କରମୁ, ସେ ନିନି ସାଙ୍ଗେ କଥା ଲାଗଲୁ ହେଲେ। କେତେ କ୍ୟୁଟିଟେ ଥିଲା ବି ସେ ନିନିଟା, ବହୁତ ଭଲ୍ ଲାଗଲା। ଆଉ ଲାଇନ୍ ଲାଗି ସାରଲୁ, ତାପରେ ଆସି ଆଇଲୁ ଇ ଜାଗାକେ। ଇନ ତାପରେ ଲାଇନ୍ ଲାଗି ସାରଲା ପରେ ଇନ ଗୁଟେ ମଝିରେ ଏନ୍ତା ଜାଗା ବନେଇଛନ୍, ଯେନ୍ତା କି ମାନେ ଗୋଡ଼ ଧୋଇବାର୍ ଲାଗି ଅଛେ। ପୁରୀ ମନ୍ଦିରେ ବି ଯେନ୍ତା ଯାଏସୁଁ କି ପହଲା ପାଦ୍ ଧୁଇସୁଁ କି ମାନେ ମଇଲା ହେଇଥିଲେ ବି ଟିକେ ଶୁଦ୍ଧ ବୋଲି ନୁହେଁ କି, ହେନ୍ତା ଇନ ବି ଏନ୍ତା ସିଷ୍ଟମ୍ କରାହେଇଛେ କି ଯେନ୍ତା କି ମାନେ ଗୋଡ଼ ଧୁଇମୁ। ଆଉ ଗୋଡ଼ ଧୁଇ ସାରଲା ପରେ ଆମେ ଆସି ଆଇଲୁ ପୁରା ସାମ୍ନା, ମନ୍ଦିରର ସାମ୍ନାକେ। ଏଟା ଦେଖୁନ୍ କେତେ ସୁନ୍ଦର ଦିଶୁଛେ, ମାନେ ତାର୍ ଲାଇଟ୍ ଏତେ ବଢ଼ିଆ କରଛନ୍ ସମଲେଇ ମନ୍ଦିର ଏଛେନ୍, ନୂଆ କରି ବନଲା ବେଲୁ। ରାତି ବହୁତ ଭଲ୍ ଦିଶୁଛେ, ଦିନ ବେଲା ତ ହେନ୍ତା ଦିଶୁଛନ୍, ମାନେ ଲାଇଟ୍ ଦିନ ବେଲା କେନ ହେତ୍କି ଦିଶସି କି, ରାତି ବହୁତ ବଢ଼ିଆ ଦିଶୁଛେ। ଆଉ ହଁ, ଆଉ ଗୁଟେ କଥା, ତାର୍ ମାନେ ଇନ ଯେନ୍ ବନିଛେ ନୂଆ କରି, ସେ ସାଙ୍ଗେ ରାତି ଯେନ୍ ସବୁ ଲାଇଟ୍ ହଉଛେ, ଲାଇଟ୍ ସାଙ୍ଗେ ସାଙ୍ଗେ ନା ମାନେ ସେ ସମଲେଇ ମା କେନ୍ତା ଆସିଥିଲେ ପହେଲା, ସମଲେଇ ମାଙ୍କର ଟୋଟାଲ୍ ଷ୍ଟୋରିଟା ନା ପୁରା ଇନ ସୁନଉଛନ୍, ମାନେ ସେ ତାର୍ ମାଇକ୍‌ରେ ବଜଉଛନ୍, ଏତେ ଭଲ୍ ଲାଗୁଛେ ସେଟା। ଆଉ ଯେନ୍ ମାନେ ନି ଜାନି ବେଲେ ଇନ ଶୁନି ବି ପାରବେ, ବଢ଼ିଆ ଲାଗୁଛେ। ମାନେ ଇ ଜିନିଷଟା ମତେ ବହୁତ ଭଲ୍ ଲାଗଲା କି ମାନେ ତାକର୍ ଟୋଟାଲ୍ କଥାଟା ଇନ ପୁରା ବାଜୁଛେ। ଆଉ 10 ମିନିଟ୍ କେତେ ଥିଲା ଆମକୁ ପୂଜାର ଲାଗି, ତଥାପି ବି ମାନେ ଆଲତିର୍ ଲାଗି, ବେଲେ ଆମେ ଭାବଲୁ କି ଆଲତି ସରିଯିବା, ଦର୍ଶନଟା ତାପରେ କର୍ମା ବୋଲି। ଆଉ 10 ମିନିଟ୍ ଥିବା ଆଉ ଆଗରୁ ଯାଇକିରି ଦର୍ଶନ କରିଦେଲେ ହେତ୍କି ବେଲେ ହରବର ତରବର ବହରେଇ ଦେସନ୍ ବି, ମାନେ ପୂଜା କରି ବି ନି ହୁଏ ପୁରା ଶାନ୍ତ ହିସାବ ସେ। ବେଲେ ହେଥିର୍ ଲାଗି ଆମେ ଆଲତିଟା ସରୁ, ତାପରେ ଦର୍ଶନଟା କର୍ମା ବୋଲି ଭାବଲୁ। ବେଲେ ଏଛେନ୍ ହେଇଗଲା ଆଲତିର ଟାଇମ୍ ଆମର୍। ଚାଲୁନ୍, ଆପଣମାନଙ୍କୁ ବି ମୁଇଁ ଟିକେ ଶୁନେଇଦେମି ଦୁଲଦୁଲି ବଜା, ଯେନ୍ଟା କି ମାନେ ନନଷ୍ଟପ୍ ଚାଲସି, 1 ମିନିଟ୍ ବି ବନ୍ଦ ନି ହୁଏ। ଯେତେ ପାଖାପାଖି 15 ମିନିଟ୍ କେତେ ଚାଲସି ବୋଧେ, 1 ମିନିଟ୍ ବି ବନ୍ଦ ନି ହୁଏ, କଣ୍ଟିନ୍ୟୁ ଚାଲସି। ଏତେ ଭଲ୍ ଲାଗ୍ସି, ଆପଣମାନେ ବି ଥରେ ଶୁନି ପକଉନ୍, ବହୁତ ଭଲ୍ ଲାଗ୍ସି। ସୋ, ଇଟା ଥିଲା ଆମର୍ ଦୁଲଦୁଲି ବଜା, ଯେନ୍ଟା କି ଆମର୍ ସମ୍ବଲପୁରର ସବୁଥିରୁ ବେଷ୍ଟ ବଜା ଏ। ସବୁଥିରୁ ମାନେ ସମ୍ବଲପୁର ଦୁଲଦୁଲି ବଜା ବଏଲେ ସମସ୍ତେ ଜାନସନ୍। ଆଉ ଆପଣମାନେ ବି ଟ୍ରାଏ କରିବେ କି କେଭେ ଯଦି ଆସୁଛନ୍ ବେଲେ ଆଲତି ଟାଇମ୍‌ରେ ଆସବାର୍ ଲାଗି, ଯେ ଆପଣମାନଙ୍କୁ ବି ଦୁଲଦୁଲି ବଜା ଦେଖିପାରବେ। ତାପରେ ଇନ ଆମେ ଦର୍ଶନ କରି ସାରଲୁ, ବାହାରି ଆସଲୁ ମନ୍ଦିରରୁ। ଆମକୁ ଆସବାରଟା ପୁରା 9:30 ଆଡ଼େ ହେଇଯାଇଥିଲାନ। ଇଟା ଦେଖୁନ୍, ତାର୍ ଏକ୍ଜିଟ୍‌ଟା, ତାର୍ ମାନେ ବାହାରର୍ ଗେଟ୍‌ଟା, ଯେନ୍ଥି ମାନେ ଏଣ୍ଟ୍ରି ବି କରିପାରବେ ଇ ଜାଗାରେ। ଚାରଟା ଗେଟ୍ ଅଛେ ଚାରିଆଡ଼େ। ବେଲେ ଇଟା ବାହାରର୍‌ଟା ଏକ୍ଜିଟ୍‌ଟା। ଆପଣମାନଙ୍କୁ ଥରେ ମୁଇଁ ଲାଷ୍ଟ ଟାଇମ୍ ଗୁଟେ ସର୍ଟସ୍ ଭିଡିଓରେ ଦେଖେଇଥିଲି, ଯେନ୍ଟା କି ମୁଇଁ ନେକ୍ସଟ ଆଉ ଗୁଟେ ସର୍ଟସ୍‌ରେ ନେଇକିରି ଆସ୍ମି ବୋଲିଥିଲି, ବଟ୍ ହେନ୍ତା ସର୍ଟସ୍ ମୋର୍ ଆଉ ଟାଇମ୍ ନି ହେଲା ବେଲେ କରି ନି ପାରିନ। ବଟ୍ ଇନ ଦେଖୁନ୍ କେତେ ସୁନ୍ଦର ଦିଶୁଛେ, ତାର୍ ଲାଇଟ୍ ଏତେ ଭଲ୍ ଲାଗୁଛେ ସବୁଆଡ଼େ। ଯଦି କେହି ଆସ୍ବେ ବେଲେ 10-15 ମିନିଟ୍ ପାଖେ ବସିକିରି ଟିକେ ରିଲାକ୍ସ ବି ହେଇପାରବେ। ଭଲ୍ ଅଛେ ସରାଉଣ୍ଡିଂଟା। ଇନ ଗୁଟେ ପୁଲ୍ ଅଛେ, ଆଉ ସେନ ଫେର୍ ସେ ମାନେ ସେନ ବି ଲାଇଟିଂ ରହେସି, ବଢ଼ିଆ ଲାଗ୍ସି ମାନେ ରାତିକା। ବଟ୍ ଏଛେନ୍ ନି ବୋଧେ, ଆମେ ଆସ୍ଲୁ ବେଲେ ନି ଥାଇ, ମୁଇଁ ଦେଖିଥିଲି ଦୁଇ ତିନି ଥର୍, ବଟ୍ ଏଛେନ୍ ଦେଖି ନି ପାରିନ। ଆଉ ଆପଣମାନେ ବି ଏବେ ତ ଦେଖଲେ ଭିଡିଓରେ, ଆଉ ଟ୍ରାଏ କରବେ କି ଆସିକରି ଦର୍ଶନ ଟିକେ କରିକରି ଯିବାଲେ ମା'ଙ୍କୁ। ଆଉ ଦେଖବେ ଆପଣମାନଙ୍କୁ କେନ୍ତା ଲାଗଲା ଯେ କମେଣ୍ଟରେ ମତେ ବତାବେ ଯଦି ଦେଖିକରି ଆସବେ ବେଲେ। ସୋ, ଆଜିର ଭିଡିଓ ଯଦି ଆପଣମାନଙ୍କୁ ପସନ୍ଦ ଆସିଛେ ବେଲେ ପ୍ଲିଜ୍ ଲାଇକ୍ ଟି କରିଦେବେ, ସେୟାର କରବାର ନାଇଁ ଭୁଲବେ, ତାକି ବାକି ମାନେ ବି ଦେଖିପାରବେ। ଯେନ୍ ମାନେ ଚ୍ୟାନେଲ୍‌କେ ମୋର୍ ନୂଆ ଆସିଛନ୍, ପ୍ଲିଜ୍ ସବସ୍କ୍ରାଇବ୍ କରିଦେବେ, ପାଖେ ଥିବା ବେଲ୍ ଆଇକନ୍‌କେ ହିଟ୍ କରିଦେବେ, ତାକି ଯେତ୍କି ବି ମୋର୍ ନୂଆ ନୂଆ ଭିଡିଓ ମାନେ ଆସବା, ନୋଟିଫିକେସନ୍ ସବୁ ଆପଣମାନଙ୍କର ନିକେ ଆଗ ପହଞ୍ଚି ପାରବା। ଆଉ ହଁ, କମେଣ୍ଟ କରିବେ କି ଆଜିର ଭିଡିଓ ଆପଣମାନଙ୍କୁ କେନ୍ତା ଲାଗଲା ଯେ। ଦେଖା ହେମି ଫେର୍ ଆପଣମାନଙ୍କର ସାଙ୍ଗେ ଆଉ ଗୁଟେ ଭ୍ଲଗ୍‌ରେ। ରହେଲି, ଜୁହାର।